Hello friends, good morning friends. ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ, ଫିଟ୍ ଅଛେଁ। ତ ଆପଣମାନକେ ମୁଇଁ ରିଷିଡ଼ାକେ ଆନିକରି ଆଇଛେଁ। ତ ରିଷିଡ଼ା ବଜାର ଦେଖାବାର୍ ଲାଗି ଚାହେମି। ରିଷିଡ଼ା ବଜାର କେନ୍ତା ବସ୍ସି, ଆଉ ଏନେ ହଲ୍ ଗାଈ ଗୋରୁ କେନ୍ତା ବସସନ୍। ତ ଭିଡ଼ିଓକେ ପୁରା ଦେଖୁନ୍ ଆଉ ରିଷିଡ଼ା ବାବଦରେ ଜାନୁନ୍, ରିଷିଡ଼ା ବଜାର ବାବଦରେ ଜାନୁନ୍। ତ ରିଷିଡ଼ା ବଜାରକେ ଏଣ୍ଟ୍ରି କରବାର ଆଗରୁ ଆପଣମାନକେ ଦେଖିପାରବେ, ବନ୍ଧ ଅଛେ, ପୋଖରୀ ଅଛେ, ଦୁଇଟା ପୋଖରୀ ଅଛେ ଦୁଇଆଡ଼େ, ରାସ୍ତା ଦେଖିପାରବେ। ତ ଏଇଟା ହଉଛେ ଏଣ୍ଟ୍ରି ଗେଟ୍, ଆଉ ଆର ପଟେ ଅଛେ ଏକ୍ଜିଟ୍ ଗେଟ୍, ସେଟା ବି ମୁଇଁ ଦେଖାବି। ଚାଲୁନ୍ ପୁରା ଦେଖମା। ଫ୍ରେଣ୍ଡସ୍, ଯେତେବେଲେ ଏଣ୍ଟ୍ରି କରବେ ଆପଣମାନେ ବଜାରକେ, ଦେଖିପାରୁଥିବେ ଶିବ ମନ୍ଦିର ଦିଶୁଛେ। ତ ଏଣ୍ଟ୍ରିରେ ଏକା ଶିବ ମନ୍ଦିର ଅଛେ, ଆଉ ଏଟା ହଉଛେ ଏଣ୍ଟ୍ରାନ୍ସ। ଏଣ୍ଟ୍ରାନ୍ସରେ ଏନ୍ତା ସବୁ ବଜାର ଅଛେ। ଦେଖୁନ୍। ତ ଏଇଟା ହଉଛେ ରିଷିଡ଼ା ବଜାରର ଏଣ୍ଟ୍ରି ଗେଟ୍, ଦେଖିପାରୁଥିବେ ବଡ଼ ବଜାର। ଆପଣମାନେ ଯଦି ଦେଖିଛନ୍ ଭଲ୍ କଥା, କମେଣ୍ଟ କରୁନ୍, ନାଇଁ ଦେଖି ବେଲେ ପୁରା ଦେଖବାର୍ ଲାଗି ଚେଷ୍ଟା କରୁନ୍। ତ ଚାଲ, ଦେଖୁନ୍ ଖାସି ମାଂସ। ଏଟା ହଉଛେ ମାଛ ବଜାର। ଫ୍ରେଣ୍ଡସ୍, ଦେଖିପାରୁଥିବେ ଛେଳି ଆଉ ଗୋରୁ ବଜାର। ଫ୍ରେଣ୍ଡସ୍, ଆକ୍ଚୁଆଲି କାଣା ହେଇଛେ କି ବର୍ତ୍ତମାନ ଚାଷ୍ ଟାଇମ୍ ଆଇଛେ, ଧାନ୍ ବୁନା ବୁନି ଅଲରେଡ଼ି ସରିଯାଇଛେ, ହେଥିର୍ ଲାଗି ଲୋକମାନେ ମାନେ ଗୋରୁ ବେପାର ଆଉ ହଲ୍ କିଣାକୁଣି କରବାଟା ବନ୍ଦ କରିଦେଇଛନ୍, ମାନେ କିଣି ସାରିଲେନ, ସେଥିର୍ ଲାଗି ବଜାରଟା ବହୁତ ଧିମେଇ ଯାଇଛେ। ଆପଣମାନେ ଦେଖିପାରୁଥିବେ ବଜାର, ବଜାର ଭଲିଆ ନାଇଁ ଲାଗ୍ବାର୍, ନେହେଲେ ଇ ଜାଗାଟା ପୁରା ଫୁଲ୍ ରହେସି, ଗୋରୁ ଚାରିଆଡ଼େ ଫୁଲ୍ ରହେସନ୍, କିନ୍ତୁ ଏବେ ଛେଳି ମେଣ୍ଢା ଆପଣମାନେ ଦେଖିପାରୁଥିବେ, ତ ଗୋରୁ ଗୁଟେ ବି ନାଇଁନ। ଦେଖିପାରୁଥିବେ ଆପଣମାନେ, ଛେଳି ବଜାର ଏତେ ଅଛେ। ତ ଦେଖୁନ୍, ଗୋରୁ ବଜାର ଆଡ଼େ ମୁଇଁ ଦେଖାବାର୍ ଲାଗି ଚାହେମି। ଗୋରୁର ମାନେ ବହୁତ କମ୍ ଅଛନ୍, ଏଇଟା ପୁରା ଫୁଲ୍ ହେଇଯାଏସନ୍ ଖଚାଖଚ। ତ ଗୋରୁ ବେଶୀ ନାଇଁନ। ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ 8ଟା, 8:30 ହଉଛେ, କିନ୍ତୁ ଗୋରୁ ବହୁତ କମ୍ ଅଛନ୍, ମାନେ ଗଣି ହେବା। କିନ୍ତୁ ଆଗରୁ ଯଦି ସିଜନ୍ ଆଗରୁ ଟିକେ ଆସିଥିତେ ବୋଇଲେ ଗୋରୁ ଗଣି ବି ନାଇଁ ହେଇଥିତା, ମାନେ ଇ ଜାଗାଟା ପୁରା ଫୁଲ୍ ରହେସି। ତ ଏଇଟା ରିଷିଡ଼ା ବଜାର କହେସନ୍। ଦେଖି ଦେଖୁନ୍, ମାତ୍ର 10-12ଟା ହଲ୍ କି 15-20ଟା ହଲ୍ ଭିତରେ ଅଛନ୍। ହଁ, ଏଟା କେତେ ଟଙ୍କା କହୁଛନ୍? 40,000। ସିଜନ୍ ସରଲା ନା, ଏତେ ରେଟ୍ କେନ୍ତା କରୁଛନ୍? ଇଟା କେନୁ ମାଲିଆ ଆଇଛେ, ଇଟା ବେପାର କରା ହଉଛେ ନା। ହଁ, 40,000 କହୁଛନ୍। କେତେଟା ଦାଁତ ହେଇଛେ? ଏଟା ଛଅ ଛଅଟା। ଛଅ ଛଅଟା ଦାଁତ। ହଁ। ବୋଇଲେ କେତେ ଟଙ୍କା ପାଇଲେ ଦେବେ ଏଟାକେ? 35। 40 କହୁଛନ୍, 35 ପାଇଲେ ଦେବେ। ଭଲ୍ ଅଛନ୍ ହଲ୍ ଟିକେ ଆପଣମାନେ ଦେଖୁନ୍, ଯଦି ଦେଖିଲେ ବୋଇଲେ ଜାନିପାରୁ। ଆଇବ ଆରୁ। ହଁ। ହଲ୍ ବଜାର ଟିକେ ଏବେ କମ୍ ଅଛନ୍ ଭଲିଆ ଲାଗୁଛେ, କେତେ? ହେନ୍ତା କେଁ? ଏଇଟା କେତେ କହୁଛ? ହଁ। 55। 55। ଦାଁତ କେତେ କରିଛନ୍? ଦାଁତ ଛଅ ଛଅ। ହଁ, ହଁ। ବୋଇଲେ କେତେ ଟଙ୍କା ପାଇଲେ ଦେବ? ଏଟା କେଁ? 46 ହେଲେ ଦେମି। ହଁ, 10,000 ଅଧିକା ଯେ। କେତେ କେତେ ମାଗଲେନ କି ନାଇଁ? ମାଗଲେ ନା। ହଁ। ଦେଖେ ଦେଖୁନ୍, 55,000 ଟଙ୍କା ବୋଲୁଛନ୍ ହଲ୍। ଆପଣ ଯଦି 46,000 ଟଙ୍କା ଦେବେ ବୋଇଲେ ଇ ହଲ୍ଟା ପାଇପାରବେ। ହଁ, ଦେଖୁନ୍। 46,000। ହଲ୍ ତ ଭଲ୍ ଅଛନ୍ ଭଲିଆ ଲାଗୁଛେ ଏକା। ଇଟା କେତେ କରୁଛ ଭାଇ? ଇଟା 42,000। 42,000। ଇଟା କେତେ ଦାଁତ କରିଛନ୍? ଇଟା ଚାରି ଚାରଟା। ଏନ୍ତା। ସବୁ ମାନେ ନଙ୍ଗଲ ଫଙ୍ଗଲ ଫାନ୍ଦି ହେବା? ହଁ, ସବୁ ଖନ୍ ଖୁନା ମାନେ ଦେଖ, ସବୁ ପୁରା ଖନ୍ ସବୁ ଫନ୍ଦା ହେଇଛେ। ହଁ। ଇ ବଜାରଟା ଏତେ ଢିଲା କେନ୍ତା ଅଛେ? ଆଗେ ତ ବହୁତ ଫୁଲ୍ ହଉଥିଲେ ହଲ୍। ଟିକେ କମିଗଲାନ ହଲ୍, ଆଗ ଯୋଉ ପଡୁଛେ ଧାନ କାମ ଲାଗି। ହଁ, କାମ ସରଲାନ। କାମ ସରଲାନ, ହଲ୍ କେ ନି ଆନବାର୍ ନ। ଟିକେ କମିଗଲାନ। ଓହୋ। ତ ଇ ଜାଗା ପୁରା ଫୁଲ୍ ରହୁଥିଲା ନାଇଁ କେଁ? ହଁ, ଇ ଜାଗା ସବୁ ଫୁଲ୍, ଜାଗା, ଠିଆ ଜାଗା ନାଇଁ ମିଲୁଥି। ଓହୋ। ତ ଇନେକେ କେତେ ଆଡୁ ଲୋକମାନେ ଆଏସନ୍, କେତେ ଦୁରିଆନୁ ଲୋକମାନେ ଆଏସନ୍? ସବୁ ବେପାରୀ, ଆମଗାଁ, ସବୁ ବଲାଙ୍ଗୀର, ସବୁ। ବଲାଙ୍ଗୀର ଫଲାଙ୍ଗୀର ବି ଆଉଛନ୍? କେସିଙ୍ଗା। କେସିଙ୍ଗା, ଟିଟଲାଗଡ଼ରୁ ବି ଆଉଛନ୍? ବୁତକେଲା ସବୁ। ଓହୋ। ଇନ ଯା କଲମିଲାଟା ବାଲିପଡ଼ା ଯାଉଛନ୍। ହଁ, ହଁ, ଚାରିଆଡ଼େ ବେପାର ଚାଲିଛେ ନାଇଁ କି? ତ ଏବେ ବଜାରଟା ଟିକେ ଢିଲା ଅଛେ। ଦେଖିପାରୁଥିବେ, ହଲ୍ ବହୁତ କମି ଗଲେନ। ଆଉ ସିଆଡ଼େ ବାହାର ବି କରୁଛନ୍, ଟାଇମ୍ ହେଇଗଲାନ। ମୁଇଁ 8ଟା ପରେ ପରେ ଆଇଲି, ଯଦି ସକାଲୁ 6:30, 7 ବଜେ ଆସିଥିତି ବୋଇଲେ ସକାଲ ସକାଲ ବିକ୍ରିଟା ହେଇଯାଏସି। ତ ଫ୍ରେଣ୍ଡସ୍, ଏଟା ହଉଛେ ରିଷିଡ଼ା ବଜାର। ଆଉ ଆପଣମାନେ ଯଦି ଆସବାର୍ ଲାଗି ଚାହିଁବେ ରିଷିଡ଼ା ବଜାରକେ, ତାହେଲେ ଲୋକେସନଟା ଆପଣମାନେ ଜାନିପାରବେ। ଆପଣ ଯଦି ରାମପୁର ଆଡ଼ୁ ଆଉଛନ୍ ବୋଇଲେ ରାମପୁରରୁ ପ୍ରାୟ 30, ମାନେ 26ରୁ 27 କିଲୋମିଟର ହେବା। ଆଉ ମଦନପୁର ଦେଇକରି ଆପଣମାନେ ଖଲିଆବନ୍ଧ ଛକ୍, ଖଲିଆବନ୍ଧ ଛକରୁ ବଡ଼ଡୁଙ୍ଗରି ଗୁଡ଼ା କରି ରିଷିଡ଼ା ଆସିପାରବେ। ଆଉ ଯଦି କେସିଙ୍ଗା ଆଡ଼ୁ ଆସୁଛନ୍, ତାହେଲେ କେସିଙ୍ଗା ବେଲଖଣ୍ଡି ଦେଇକରି, ପୁଟିଗାଁ ଦେଇକରି ଆପଣମାନେ, ମାନେ କେସିଙ୍ଗାକେ 40ରୁ 42 କିଲୋମିଟର ହେବା, ସେଟା ଆସିପାରବେ। ଆଉ ଇ ଜାଗାରେ ଆପଣମାନେ ହଲ୍ ଯଦି ଚାହିଁବେ ବେପାର କରବାର୍ ଲାଗି, କିଣବାର୍ ଲାଗି କିମ୍ବା ନିଜର ଚାଷ କାର୍ଯ୍ୟ ଲାଗି, ତ ଇ ଜାଗାରୁ ହଲ୍ ଆପଣମାନେ କିଣି ପାରବେ। ତ ଫ୍ରେଣ୍ଡସ୍, ଆଶା କରୁଛେଁ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ତ ଆଜିର ଭିଡ଼ିଓରେ ଏତିକି, ନେକ୍ସଟ ଭିଡ଼ିଓରେ ଆପଣମାନଙ୍କ ସହିତ ଦେଖା ହେବ, ସେତିକି ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ନମସ୍କାର।